ଜୁହାର, ଜୟ ମା ସମଲେଇ। ମୁଇଁ ଯଶୋଦା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଯଶୋଦା ୱାର୍ଲଡକେ। ଇଟା ମଙ୍ଗଳବାର ଦିନର୍ ଭିଡିଓ ଏ। ଆଉ ଇ ଦିନ ମୁଇଁ, ଆମର୍ ସ୍କୁଲର ଦୁଇ ଜଣ ଛୁଆ ଆଉ ଆମର୍ ପାଖର୍ ଆଉ ଗୁଟେ ସ୍କୁଲର ଛୁଆମାନେ ଆଉ ମ୍ୟାଡ଼ମ୍ ମିଶିକରି ଆମେ କାହିଁ ଯାଉଛୁଁ ଯେ, ଯାଇଥିଲୁ ଯେ ଇଟା ଦେଖ। ଆଉ ଆମେ ଇଟା ସେଠାନ୍କେ ପହଞ୍ଚିଲୁନ। ଆମେ ଯାଇଥିଲୁ ଆମର୍ ବ୍ଲକ୍ ଲେଭେଲ୍ ମ୍ୟାଥ୍, ସାଇନ୍ସ ଆଉ ଇକୋ କ୍ଲବ୍ ଏକ୍ଜିବିସନ୍କେ। ଆଉ ଆମେ ଇଟା ସେଠାନ୍କେ ପହଞ୍ଚିଲୁନ। ଆଉ ଆଜି ଆମର୍ block level math, science, eco club ଏକ୍ଜିବିସନ୍ରେ ଛୁଆମାନେ କେନ୍ତା କେନ୍ତା ସବୁ ପ୍ରୋଜେକ୍ଟ ଆନିଛନ୍, କାଏଁ କାଏଁ ପ୍ରୋଜେକ୍ଟ ଆନିଛନ୍, ଚାଲ ଆମେ ବୁଲି ବୁଲିକିରି ଦେଖମା। ଦେଖି ସାରଲା ପରେ କମେଣ୍ଟ କରବ, କେନ୍ତା କେନ୍ତା ହେଇଛେ ଯେ, ଛୁଆମାନେ କେନ୍ତା ପ୍ରୋଜେକ୍ଟ ଆନିଛନ୍, ଭଲ୍ ଅଛେ କି ନାଇଁ, କେନ୍ତା ହେଲା ଯେ ସବୁ କମେଣ୍ଟ କରବ।